ରହ, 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 ହେନ୍ତା କେନ୍ତା ହେବା? ପହେଲାରୁ ଦେଖମା ନା। Hello guys, welcome back to my mini vlog. ତ କାଏଲ୍ କା ଥିସି ଆମର ଗଣେଶ ପୂଜାର ବିସର୍ଜନ, ହେଥିର୍ ଲାଗି ଆମେ ଟିକେ ପଲେଇ ଯାଇଥିସୁ ବାନା ବୁନି ଗାଡ଼ବାର୍ ଲାଗି। ମୁଇଁ 2 ମିନିଟ୍ ଶୁଇସି ଶୁଇସି ଇଆଡ଼େ ସକାଲ ପାଇ ଯାଇଥିସି ନ। ଦେଖବାର୍ ମିଲସି ହନୁମାନ କେ ଦେଖିବାର ତ ଭଙ୍ଗ ପିଇବାଲା ଲାଇନ୍ ବି ଲମ୍ବା। ତାପରେ ତ ଆମେ ଟ୍ରାକ୍ଟର ସଜେଇ ସୁଜା କିନା ଗଣେଶ ମହାପ୍ରଭୁ ରଖିଦେସୁଁ, ତ ଡିଜେ ଗୁଲେ ଇଆଡ଼େ ପଲେଇ ଆସଲାନ। ତାପରେ ତ ଆମେ ମାଠୁର ଫଟା ବାଲେ ମାଠୁର ବି ବାନ୍ଧିଦେନୁ। ଇମାନକେ ଦେଖିବାର ତ ହନୁମାନ କେ ଦେଖିଲେ କି ନି ଦେଖିଲେ, ଫଟୋ ହେବାଲେ ନିଜେ ହନୁମାନ ବନିଗଲେ। ଇ ଛୁଆମାନଙ୍କର କାମ ଥିଲା ଗଣେଶ ଧରବାର, ଏମାନେ ତାକର କାମ କରୁଛନ୍। ତ ଆମର ପ୍ରସେସନ ଇହାଦେ ଷ୍ଟାର୍ଟ ହେଇଗଲାନ। ଇ ବାବୁ ଏନ୍ତା ସେ ପଲଟି ମାରସି ତ ପୁରା ସ୍ପାଇଡରମ୍ୟାନ ପଡଲେ କାଁ ବଲବ। ଇ ବାବୁ ଆର୍ ରସି ତାହେଲେ ସୁପରମ୍ୟାନ ପୁରା ପାୱାର ପଲେଇ ଆସଲା, ସେ ଆଗେ ଟାଇମ୍ ମାରିଦେସି। ତାପରେ ତ ଦେଖି ପାରୁଥିବ ଇ ବାବୁ ନେ କେନ୍ତା ଉଣ୍ଡି ଖେସରି କେନ୍ତା ନାଚି ଦେଉଛନ୍। ତାପରେ ତ ମିଲି ଯାଏସି ଆମର ଫଲୋଅର୍ସ ମୋର୍ ଠାନେ ଫଟୋ ହେବାର ଲାଗି। ଏମାନକେ ଦେଖିବାର ତ ଭଙ୍ଗ ଦି ଗ୍ଲାସ୍ ପିଏସନ୍ ଆଉ ପୁରା ଉଣ୍ଡି ଘେଁସି କରି ନାଚୁସନ୍, ଅଣ୍ଟା ହଲେ ହଲେ। ତାପରେ ତ ଡିଜେ ଗାଡ଼ି ଏନ୍ତା ସେ କୁହୁଲା ଦେସି ତ ଗାଁ ସବୁଆଡ଼େ ପୁରା କୁହୁଲା ହେଇ ଯାସି। ଇ ବାବୁ ମତେ ଟିକେ ଭିଡିଓରେ ଆନବା ବୋଲତେ ସେଟା ମୋର୍ ଆଡ଼େ ଦେଖି ନା। गजब बेइज्जती है। ତାପରେ ତ ଆମର ହନୁମାନ କେ ପୁରା ପାୱାର ପଲେଇ ଆସି ହୋ, କେନ୍ତା ବଡି ଦେଖୁଥିସି ଦେଖି ପାରୁଥିବ। ଗାଁର ସବକେ ଟିକେ ପୁରା ଫିକି ଦେବା କାଁ ବୋଲବ ହୋ। ଇ ବାବୁକେ ଦେଖିବାର ତ ପୁରା ସର୍କସ ଦେଖାଲା ପୁରା ଗୋଡ଼ ଗୋଡ଼ ଟେକି ଦେଇଥିସି। ତ ତାପରେ ତ ଏମାନେ ଗଣେଶ ଠାକୁରଙ୍କୁ ଟେକି ନେଇ ଯାସନ୍ ଓହ୍ଲାବାର୍ ଲାଗି। ତ ଏତ୍କି ଥିଲା ଭିଡିଓ। ତ ଭିଡିଓ ଭଲ ଲାଗଲେ ଭିଡିଓକେ ଲାଇକ୍, କମେଣ୍ଟ, ସେୟାର କରିଦେବ।